ତ ଗାଇସ୍, ଦେଖ, ପାହାଡ଼ ଉପରୁ ଇଟା ଟିଟଲାଗଡ଼ର ଭିଉ ଶିବରାତ୍ରିର। ସାଇଡ୍ ଦେଖ, ସେଟା ମୀନା ବଜାର ଲାଗିଛେ ଇଟା ଦେଖ। ସବୁ ରାତି ତୁଲ ଫେତି ତୁଲ। ଇଟା ଯେତେ ଭିଡ଼ ଯେ ବାଟେ ଯିବା ଲାଗି ରାସ୍ତା ନାଇଁ ଭାଇ, ଦୁସରା ରାସ୍ତାରେ ଯାଉଛୁ ଆମେ। ଅଲଗା ରାସ୍ତା ହେଇକିନା ଯିବା ପଡୁଛେ ଆମକୁ ଇଟା। ସବୁ ଭିଡ଼ ଯେତେ ଟିଟଲାଗଡ଼ ଶିବରାତ୍ରି। ତ ଦେଖିପାରୁଥିବେ ଏଇଟା ହଉଛେ ନା, ଆମର ଆଜି କାର୍ଯ୍ୟକ୍ରମକୁ ନୂଆ ରୂପ ଦେଇଛନ୍ତି ସେମାନେ। ତ ବହୁତ ସୁନ୍ଦର। ପବ୍ଲିକ ଅଛନ୍ ଏଟା। ଆଉ ଆମକୁ ବି ଆଉ ବହୁତ ଧନ୍ୟବାଦ ଆମର ଅତିଥି ଶ୍ରୀଯୁକ୍ତ। ଏଟା ପୁଲିସ ମାନେ ଚେକ୍ କରୁଛନ୍। ଏଟା ଏଣ୍ଟ୍ରି କଲୁ ମନ୍ଦିର ଭିତରେ ବର୍ତ୍ତମାନ ଆମେ। ସେନେ ଗୋଟେ ପୂଜା କରୁଛନ୍ ସେଟା। ନଡ଼ିଆ ନିଆନି, ହେନ୍ତି ଦର୍ଶନ କରିଦମା ଯେ। କେତେ ଲୋକ ନଡ଼ିଆ ନିଆନ ବା? ଦେଖିପାରୁଥିବେ ଏଟା। ଏନ୍ତା ଅଛେ ସିଷ୍ଟମ୍, ଲୋକ୍ ଫଟୋ ଫୁଟା ହଉଛନ୍, କିଏ ଫଟୋ ହଉଛେ, କିଏ ଟିକା ଦି ହଉଛେ, କିଏ ଦର୍ଶନ କରବାର୍ ଲାଗି ଲାଇନ୍ରେ ଅଛେ, ଏନ୍ତା ଚାଲିଛେ ଆଉ। ଏଟା ମନ୍ଦିର ଫ୍ୟାନ୍ ବି ଲାଗିଛେ ଦେଖ ଏଟା। ତ ଗାଇସ୍, ଫାଇନାଲି ଦର୍ଶନ କରି କରି ପହଞ୍ଚି ଗଲୁ। ପବ୍ଲିକର ଭିଡ଼ ଦେଖିକି ଡର ଲାଗୁଥିଲା। ଭିତରେ ଯେତେବେଳେ ଶୁଣିଲୁ ତ ପବ୍ଲିକ ଟିକେ କମ୍ ଥିଲେ, ଭଲସେ ଦର୍ଶନ କରି ହେଉଥିଲା। ଆଉ ଦର୍ଶନ କରି ସାରିଲା ପରେ ଆମେ ଏହାକୁ ବାହାରି ଗଲୁ। ନଜାରା ପବ୍ଲିକ ବାହାରେ କେନ୍ତା କେନ୍ତା କରୁଛନ୍, ଏନେ ଫଟୋ ଫୁଟା ହଉଛନ୍, ଏନେ DSLR ବାଲେ ଅଛନ୍, ଏଟା ଫଟୋ ହଉଛନ୍, ଗୁଟେ ଫଟୋକେ 50 ଟଙ୍କା ବୋଲଛନ୍। ଆଉ ବାହାରେ ପବ୍ଲିକ ଏନ୍ତା ଭିଡ଼ ଅଛେ, ଦେଖ, ଏଟା ମନ୍ଦିର ପୁରା ଲାଇଟ୍ ଫାଇଟ୍ ଲାଗିଛେ, ଦେଖିପାରୁଥିବେ ଏଟା। ପୁରା କିଛି ବାହାରୁ ଦିଶୁଛେ ନଜାରା। ଦେଖିପାରୁଥିବେ ଏଟା। ଦେଖ, ଏନେ ପୁଷ୍ପରାଜ। ଦେଖ ଏଟା। ଦେଖଉଛେ ମନ୍ଦିର ବାହାରୁ ଭିଡ଼ିଓ, ଫଟୋ। ଦେଖ ଏନେ କାଣା କାଣା ମାନେ ପିନ୍ଧବାରଟା ଲଗେଇଛନ୍, ସବୁ ଲୋକ୍ ମାନେ ଫଟୋ ଭିଡ଼ିଓ ହଉଛନ୍। ଆଉ ଆଗକେ ଦେଖଉଛେ କାଣା କାଣା ହଉଛେ, କେନ୍ତା କେନ୍ତା ପବ୍ଲିକ। ଏନେ ଟିକା ଦି ହଉଛନ୍, ଦେଖ ଏଟା। ଟିକା ଦି 10 ଟଙ୍କା ଦେବ ଆରୁ। ବର୍ତ୍ତମାନ ଗାଇସ୍, ଏଟା ପାହାଡ଼ ଉପରକୁ ଚଢ଼ି ଯାଉଛୁ ଟିକେ, ଦେଖମା ଉପରୁ କେନ୍ତା ନଜାରା ଅଛେ, କାଣା ଅଛେ ଟିକେ, କେନ୍ତା ଦିଶୁଛେ, ପବ୍ଲିକ କେନ୍ତା ରିଆକ୍ସନ୍ ଦେବେ, କାଣା ହେବା ଟିକେ ଦେଖମା। ଆଗକେ ଚାଲ, ଲଗି ରହ ବ୍ଲଗ୍ରେ କଣ୍ଟିନ୍ୟୁ। ତ ଗାଇସ୍, ଦେଖ, ପାହାଡ଼ ଉପରୁ ଏଟା ଟିଟଲାଗଡ଼ର ଭିଉ ଶିବରାତ୍ରିର। ସାଇଡ୍ ଦେଖ, ସେଟା ମୀନା ବଜାର ଲାଗିଛେ ଏଟା ଦେଖ। ସବୁ ରାତି ତୁଲ ଫେତି ତୁଲ। ଏବେ ଯିମା ତଲକେ, ଆମେ ବି ହିଆଡ଼ୁ ଟିକେ ବୁଲିକରି ଆସ୍ମା। ବର୍ତ୍ତମାନ ଏଟା ପାହାଡ଼ ଉପରେ ଅଛୁଁ, ତ ଅନ୍ଧାର ଦିଶୁଛେ। ଦେଖ, ଲୋକମାନେ ଏଟା ସେଲ୍ଫି ଉଲ୍ଫି ହଉଛନ୍, ଦେଖିପାରୁଥିବ। ଠେଲା ବାଲେ ମାନେ ଯେନ୍ ପ୍ରକାର ଦେଖି ନଉଛନ୍ ଯେ, ଯେନ୍ତା କି ସେତେ ଫ୍ରି ନି ଦେମୁ, ଆସ ବଲବା ବାଗିର୍। ଭିଡ଼ ଦେଖ। ରାସ୍ତାରେ ଜାମ୍ କରନ୍ତୁ ନାହିଁ। ଆଗକୁ ବଢ଼ନ୍ତୁ। ହ୍ୟାଲୋ ବନ୍ଧୁଗଣ, ସମସ୍ତ ଶ୍ରଦ୍ଧାଳୁମାନଙ୍କୁ ଏକ ବିଶେଷ ସୂଚନା, ଶ୍ରଦ୍ଧାଳୁମାନଙ୍କୁ ଅନୁରୋଧ, କୌଣସି ଦେଖ, ଏଟା ଘଡ଼ି ବାଲା ବି ତାର୍ ଆଡ୍ ଚଲୁଛେ, ତାର୍ ଗୁଟେ ଆନାଉନ୍ସ କରୁଛେ, ଏନେ ଲୋକକେ ଭକାବା, ମାର୍କେଟିଂ କରବାର୍ ଲାଗି। ଘଡ଼ି ସରଫ ନାଇଁ ଚଲେ ବସଲା କେ, ପବ୍ଲିକ ଜାଗାରେ ଆନାଉନ୍ସ କରୁଛେ। ଯେନ୍ଟାକି ପବ୍ଲିକ ଯେନ୍ ଭିଡ଼ ଅଛନ୍ତି, ମହାମାରୀ କାଁ କରବ? ଭିଡ଼ ଭିତରେ ବି ଚାଲବା ପଡ଼ବା। ଭିଡ଼ ଭିତରେ। ତ ଗାଇସ୍, ମୁଇଁ କନଫ୍ୟୁଜନ୍ ଅଛେ, ଭିଡ଼ିଓ ସେ ବନାମି କି ପବ୍ଲିକ୍ କେ ଦେଖାମି କି ରାସ୍ତା କେ ଦେଖାମି? ପବ୍ଲିକ୍ ଏତେ ଗହଲି ଯେ ପାତ୍ ମାରି ନି ହେବା, ଜାଗା ନାଇଁ ଅଲଗା ଲାଗି। ପୁରା ଏନେ ଦେଖବ ବୋଲେ ଏନେ କେ ମାତଲି ଭଟକେ ଦଉଛେ, କାଁ କାଁ କରୁଛେ, କାଣା ଆଉ କହେସି? ଭିଡ଼ ଦେଖି କାଣା ପୁରା, ଆରେ ମନ୍ଦିରେ ଏତେ ଭିଡ଼ ନାଇଁ, ଇଆଡ଼େ ଶିବରାତ୍ରି ଯେନ୍ ଭିଡ଼ ଏକ୍ଚୁଆଲି କାଣା ଏଟା? ପୁରା ଖତରନାକ ଭିଡ଼, ପୁରା ପବ୍ଲିକ୍ ପୁରା ପୁରା ପାଗଲ ହେ। ଦେଖୁଛ ତ ପବ୍ଲିକ୍, ପବ୍ଲିକ୍ ନି ଥରେ ବୁଆ, କିଡ଼ା ମକଡ଼ା ଏଟା। ଫାଷ୍ଟଫୁଡ୍ ବାଲେ ଏଟା ଦିନ ନା, ଫାଷ୍ଟଫୁଡ୍ ବାଲେ ପଇସା କମାବେ ଆଉ ବାକି କିଛି ନାଇଁ। ଦେଖୁଛ କେନି, ସଂସାରର ଲୋକ୍ ଏଟା କାଣା ଘିନା, ଘିନା, ଘିନା। ଲୋକ୍ ଦେଖବାର ଜିନିଷ, ଲୋକ୍ ଦେଖିଲେ କାମ ଏଟା ପରେ। ଏଇ କରିଥିବ ଏଟା। ସୁପର ମାର୍କେଟ ମାନେ ଯାଇଛେ। ଚପଲ ମାନେ ବିକୁଛନ୍, ବୁଟ୍ ମାନେ ବିକୁଛନ୍। ଦେଖ, ଖାଇବାର ପ୍ଲେଟ୍ ମାନେ। ହର୍ ଏକ ଜିନିଷ ମିଲୁଛେ। କାଣା କେ ନାଇଁ ଛାଡ଼ି ହୋ, ସତେ। ହୋଟେଲ ଜିନିଷ ଛାଡ଼ି ଦେଇଛେ। ଦେଖୁଛ, ପିଲା ଛୁଆ ମାସ୍କ ମାନେ ଲଗାବେ ଏଟା। ଦେଖୁଛ। ବନ୍ଧୁକ ମାରୁଛନ୍ ଏଟା, ଫଟକା ଫୁଟୁଛନ୍। କାଁ କାଁ କରୁଛନ୍ ଏଟା, କାଁ କହନି ଆଉ। ଦେଖ, ଟିକେ ଇନେ ଯାଇକରି ଖାଇ ମିଲଲା ଭାଇ, ନାଇଁ ହେଲେ ତ ପୁରା ଭିଡ଼ ଭାଡ଼ ଯେନ୍ ପ୍ରକାର ଥିଲା ଯେ ତ। ଫୁଲ୍ ହେଇଯିଥିବା ନା ମୋରଟା। ହେ। ପିଲା ଛୁଆ ମାନେ ଦେଖ କେନ୍ତା ଖେଳୁଛେ ଯେ, ଦେଖୁଛି ପୁରା। ବାଃ, କେତେ ସରଦାର ରେ ଭାଇ ଲୋକ ମାନେ। ଆଉ ଗୋଟିଏ ସମ୍ପୂର୍ଣ୍ଣ ଗୋଟିଏ ଚକୋବାର ଆଇସ୍କ୍ରିମ୍ କିଣିଲେ ଆଉ ଗୋଟିଏ ଚକୋବାର ଆଇସ୍କ୍ରିମ୍ ସମ୍ପୂର୍ଣ୍ଣ ମାଗଣା ପାଇବେ। ଗୋଟିଏ କପ୍ ଆଇସ୍କ୍ରିମ୍ କିଣିଲେ ଆଉ ଗୋଟିଏ କପ୍ ଆଇସ୍କ୍ରିମ୍ ସମ୍ପୂର୍ଣ୍ଣ ମାଗଣା ପାଇବେ। ଗୋଟିଏ କୋନ୍ ଆଇସ୍କ୍ରିମ୍ କିଣିଲେ ଆଉ ଗୋଟିଏ କୋନ୍ ଆଇସ୍କ୍ରିମ୍ ସମ୍ପୂର୍ଣ୍ଣ ମାଗଣା ପାଇବେ। ଗୋଟିଏ ମସ୍କା ଆଇସ୍କ୍ରିମ୍ କିଣିଲେ ଆଉ ଗୋଟିଏ ମସ୍କା ଆଇସ୍କ୍ରିମ୍। ଦେଖ, ଏଟା କାଣା ବୋଲସନ୍ ଏଟା ଯେ ଭାଇ, ନୂଆ ଜିନିଷ ଗୋଟେ, ମୁଇଁ ତ କେବେ ନି ବସବାର୍। ମୋର୍ ସାଙ୍ଗ ଏଟା, ମୋର୍ ସାଙ୍ଗ କହୁଛନ୍ ଯେ ଚାଲ ବସମା ଏଥି, ଯୋଉ କିଛି ନି ହୁଏ, ଡର ନି ଲାଗେ, ନୂଆ ଜିନିଷ ଟେ ବଡ଼ଟା ହେ, ବସି ତ କହୁଛନ୍। ଏଟା ଯେତେ ଭିଡ଼ ଯିବା, ଯିବା ଲାଗି ରାସ୍ତା ନି ଭାଇ, ଦୁସରା ରାସ୍ତାରେ ଯାଉଛୁ ଆମେ, ଅଲଗା ରାସ୍ତା ହେଇକିନା ଯିବା ପଡୁଛେ ଆମକୁ ଏଟା। ଦେଖ, କାଁ କର୍ମା, ଯେନ୍ ଜାଗା ରାସ୍ତାରେ ଯିବାକେ ଚାହୁଁଥିବ ତ ଭିଡ଼ ଯେନ୍ ପ୍ରକାର ଯେ ମାନେ ଯେ ନି ହଉଥେ। ପବ୍ଲିକ କାଣା କହମି ୟାର, ପବ୍ଲିକ ହିଁ ପବ୍ଲିକ। ଆଲୁ ଗୁପଚୁପ ଫୁପଚୁପ କାଣା ଖାଇବ ବୋଲେ ଦେଖ ଏଟା। ଆର୍ ଯେତେ ବି ଲୋକମାନେ ଖାଲି ଦେଖୁଛନ୍ ଯେ ଏଟା ଲୋକ୍ ଖାଲି ଆସବା, ଆର୍ କିଏ ଗୋଟେ କାଁ କାଁ ରାନା ହେଇଯାଉଛେ, ଯେନ୍ କୁପା ଫୁଟି, କହଲେ ନାଇଁ ସରେ ରେ ଭାଇ, କହଲେ ନାଇଁ ସରେ। କାଣା କହମୁ? ହେଥିଲାଗି ଗୋଟେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ, ସେୟାର କରିଦେବ। ଦେଖ, ଏଟା ପିଲା। Hello guys. ଦେଖ, ମୋର୍ ଦୁସରା ଡୁଆ ଘିନୁଛନ୍, ଏଟା କାଠର ଡୁଆ। ଦେଖ, ଏଟା ଦାଦା ଗୋଟେ ଚାଇନାରୁ ଆସିଛେ ଘିନିବା, ଚାଇନାର ମାଲ ବି ଏଟା କାଠର ଡୁଆ। 2 ଦିନ ୟୁଜ୍ କର, ବାକି ଫେକ। ଦେଖ, କେତେ ଭଲ୍ ଭଲ୍ ଜିନିଷ ବାକି ଦିଶୁଛେ। ଖାଲି ଶୋ ହେ, ଡିଜାଇନ ହେ ଲାଗେ। 2 ଦିନ ଲାଷ୍ଟିଂ କରବ। ଭଲ୍ ଭଲ୍ ଆଇଟମ୍ ରଖୁଛେ, ଦିଶୁଛେ ଉପରେ ଚିକନ କେନ୍ତା ଲାଷ୍ଟିଂ କରବା କାଣା। ଦେଖ, ଏନେ ice cream buy one get one free। Buy one get one free. ଗୋଟାଏ କିଣିଲେ ଗୋଟାଏ free. Buy one get one free. Buy one get one free. ଆସନ୍ତୁ, ଆମର ଏଇ କାଉଣ୍ଟରକୁ ଆସନ୍ତୁ, ଗୋଟେ ଆଇସ୍କ୍ରିମ୍ କିଣି ଆମର ଏଇ କାଉଣ୍ଟରକୁ ଯାତ୍ରାର ମଜା ନିଅନ୍ତୁ, ଯାତ୍ରାରେ ବୁଲିବାର ମଜା ନିଅନ୍ତୁ। ଗୋଟିଏ ଗୋଟିଏ ଆଇସ୍କ୍ରିମ୍ କିଣି ଆପଣମାନଙ୍କର ସାଙ୍ଗସାଥି